ହାଇ ଫ୍ରେଣ୍ଡସ୍, ଆଜି ଆନିଥିଲୁ ଆମେ ଛତି, ଗାଁକେ ଆସିଥିଲା। ଆଉ ଚାଲୁନ୍ ଦେଖମା ଆଜି ଛତିର ରେସିପି। ଇଟା ଦେଖୁନ୍, ମୁଇଁ ଛତିକେ ଭଲସେ ସଫା କରି ଧୁଇ ଦେଉଛେଁ। ତାର୍ ସବୁ ମଇଲା ପାନି ଫିକିଦେମା। ଏଟା ତେଲ୍ ପକେଇଦେଲି, ଗରମ ହେଲା କି ସୁରଷୋ ଆଉ ମିର୍ଚା ଟିକେ ପକେଇକରି ଛତିକେ ଆମେ ଦେଇଦେମା। ତାପରେ ଟିକେ ହଲ୍ଦି ଦେମା, ମତେ ବେଶୀ ହଲ୍ଦି ଭଲ୍ ନାଇଁ ଲାଗେ, ଆଉ ନୁନ୍ ଟିକେ, ଆଉ ଟିକେ ଭଲସେ ଭାଜିଦେମା। ପୁରା ପାନି ମରବା ଯେ, ପାନି ମରି ଆସିଲାନ। ତ ଏନି ଚାଲୁନ୍ ମସଲା ଟିକେ ଦେମା। ବେଶୀ କିଛି ନାଇଁ ଦେଇ ମସଲାରେ, ଜିରା ଆଉ ଲେସୁନ୍ ଟିକେ ଦେଇଥିଲି, ଆଉ ପିଆଜ ଟିକେ, ଆଉ ଏଟା ଆଲୁ ଭାଜିଦେଲି। ଆଉ ସେଇ କଢ଼େଇରେ ଫେର୍ ଟିକେ ତେଲ୍ ପକେଇକିନା ପିଆଜ ଦେଇଦେଲି। ଆଉ ସେ ଯୋଉ ବାଟିଥିଲି ମସଲା, ତାର୍ ସାଙ୍ଗେ ସବୁ ମିକ୍ସ କରିକିରି ହଲ୍ଦି, ମିର୍ଚା, ଚିଲି ପାଉଡ଼ର ମୁଇଁ ପକାସି କାଶ୍ମୀରୀର, ସେ କଲର୍ ବି ବଢ଼ିଆ ଆଏସି, ବେଶୀ ରାଗ୍ ବି ନାଇଁ ଥାଏ। ଆଉ ନୁନ୍ ଟିକେ, ଆଉ ବାକି ଯାହା ସବୁ ମସଲା, ମିଟ୍ ମସଲା, ଆମର ଧନିଆ ପାଉଡ଼ର, ଆଉ ଏହାନି ମୁଇଁ ପାତଲ୍ଘଣ୍ଟା ଦେଇଦେମି। ସେ ପାତଲ୍ଘଣ୍ଟା ଟିକେ ମରି ଆସ୍ଲା କି ଛତି ଆଉ ଆଲୁକେ ଦେଇଦେମା। ଆଉ ଏହାନି ପାନି ଆଡ଼୍ କରିଦେମା। ପ୍ରସ୍ତୁତ ହେଇଗଲା ଆମର୍ ଛତି ତରକାରୀ। ଦେଖୁନ୍ କେତେ ବଢ଼ିଆ କଲର୍।